ଆମେ ଅଛୁ ଏବେ ଡ୍ୟାମ୍‌ର ପୁରା ଅଗ୍ରଭାଗରେ, ଯେନ୍ ଜାଗାରେ ଆମର ପାଏନ୍। ଏଟା ବି ଗୁଟେ ୟାଦଗାର ହେ, ତାମାନେ ଉପରକେ ଆଇବାରଟା। ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ଆଉ ଥରେ ସ୍ୱାଗତ ଅଛେ ଆମର ଲୋୟର ସୁକତେଲରେ। ଆଜି ଆମର ଲୋୟର ସୁକତେଲ ଆଜି ଆସିକିରି ଇ ଜାଗାରେ ପହଞ୍ଚି ଯାଇଛେ, ଯେନ୍ ଜାଗାରେ ଆଉ କିଛି ଦିନ ଭିତରେ, ମାନେ ଇ ଆଗାମୀ 3 ତାରିଖରେ, ଜାନୁଆରୀ 3 ତାରିଖରେ ନୂଆ ବର୍ଷର ଉପଲକ୍ଷେ ଆପଣମାନଙ୍କୁ ଭେଟି ଦେବାର୍ ଲାଗି, ଇ ଜାଗାକେ ଉଦ୍ଘାଟନ କରବାର୍ ଲାଗି ଶ୍ରୀ ଶ୍ରୀ ନବୀନ ପଟ୍ଟନାୟକ ଆମର ଓଡ଼ିଶାର ମୁଖ୍ୟମନ୍ତ୍ରୀ ଆସୁଛନ୍। କେଡ଼େ ଖୁସିର କଥା। ଦେଖିପାରୁଛନ୍ ଆପଣମାନେ, କେତେ ଜୋରସୋରରେ କାମ ଚାଲିଛେ। 12ଟା ଗେଟ୍‌ର ବି କାମ ଚାଲିଛେ, ପୁରା 12ଟା ଗେଟ୍, ମାନେ ଏତେ, ମାନେ ବହୁତ ଜୋରସୋରରେ କାମ ଚାଲିଛେ। ଆରୁ 3 ତାରିଖ ଭିତରେ ସବୁ କାମ ସାରିଦେବେ ଆଉ ଉଦ୍ଘାଟନ ଲାଗି ଆମର ଲୋୟର ସୁକତେଲ ଆମକୁ ଦେଇଦେବେ। ଚାଲୁନ୍, ଆହୁରି ବି ଅଛେ ଭିଡିଓରେ, ଆପଣ ସ୍କିପ୍ ନାଇଁ କରବେ, ଆଗକେ ଚାଲୁନ୍ ଦେଖମା। ବନ୍ଧୁ, ଦେଖିପାରୁଛନ୍ ଆପଣ, କେତେ ସୁନ୍ଦର ଲାଗୁଛେ, କାମ ଚାଲିଛେ ଆଉ କେତେ ମାନେ ଜୋରସୋରରେ କାମ ଚାଲିଛେ। ଆମେ ଅଛୁ ଏବେ ଡ୍ୟାମ୍‌ର ପୁରା ଅଗ୍ରଭାଗରେ, ଯେନ୍ ଜାଗାରେ ଆମର ପାଏନ୍ ପଡ଼ବା। ଇହାଦେ ମୁଇଁ ଯେନ୍ ଜାଗାରେ ଠିଆ ହେଇଛେଁ, ମୋର ଭୁଜନି ସାଇଡ୍‌ରେ ଡ୍ୟାମ୍‌ର ପୁରା ପାଣି ଅଛେ, ଆରୁ ମୋର ଡେବ୍ରି ସାଇଡ୍‌ରେ ଯେନ୍ ଜାଗାରୁ ଗେଟ୍ ବାଟୁ ପାଏନ୍ ବାହାରବା, ସେ ଜାଗାଟା ପୁରା ଇନୁ ଲାଷ୍ଟ ତକ୍ ପୁରା 12ଟା ଗେଟ୍ ଅଛେ, ଆର୍ 12ଟା ଗେଟ୍ ବାଟେ ପାଣି ବାହାରବା। ଯେନ୍ଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଆର୍ ବହୁତ ମାନେ ଜୋରସୋରରେ କାମ ଚାଲିଛେ ପୁରା। ଆପଣମାନେ ଦେଖିପାରୁଛନ୍, ଆମର ଶ୍ରମିକ ଭାଇମାନେ କେତେ ପରିଶ୍ରମ କରିକରି ଆମର ଲାଗି ଲୋୟର ସୁକତେଲ ଡ୍ୟାମ୍‌ଟା ବନଉଛନ୍। ଆର୍ ଇ ଲୋୟର ସୁକତେଲ ଡ୍ୟାମ୍ ଯଦି ଆଜି ଆମେ ପାଉଛୁଁ ବଲେ ଆଉ କାହାର ଲାଗି ନାଇଁ ସେ, ଆମର ଇ ଛୋଟ ଛୋଟ ଗୁଣ୍ଡୁଚି ମୂଷା ମାନଙ୍କର ଲାଗି। ନାଇଁ କେଁ ଦାଦା, କାଁ ବୋଲଛ? ଠିକ୍ କଥା ଆଜ୍ଞା। ହେ କି ନାଇଁ? ତମର ନାଁ କାଣା? ମୁକୁନ୍ଦ ନାୟକ। ମୁକୁନ୍ଦ ନାୟକ, କେନୁ ଆଇଛ ଦାଦା? ଆମେ ଧନସୁଲିରୁ ଆସିଛୁ। ଧନସୁଲିରୁ ଆଇଛ? ଜୟପାଟଣା ଧନସୁଲି। ଜୟପାଟଣା? ହଁ। ଏତ୍କି ପରିଶ୍ରମ କରିକରି ମାନେ କେତେ ବର୍ଷ ହେଲା ତମେ ଏ କାମ ହେଲାନା ଆଜ୍ଞା, 7-8 ବର୍ଷ ହେଇଗଲା। 7-8 ବର୍ଷ ହେଇଗଲା କାମ କରୁଛ? ହଁ। ତମେ ଆସ ଦାଦା, ଟିକେ ଇଆଡ଼କେ ଆସ। କେନା ଠିଆ ହେଲ ହେନ? ତମର ନାଁ କାଣା? ମୋର୍ ନାଁ ଶ୍ରୀମୁଖ ରାଉତ। ଶ୍ରୀମୁଖ ରାଉତ? ହଁ। ମାନେ ତମେ କେନୁ ଆଇଛ? ଧନସୁଲି ଜୟପାଟଣା। ଆଉ ତମେ ବି ଜୟପାଟଣା? ହଁ। ଆରେ ବାପରେ, ମାନେ କେନ୍ତା ଲାଗୁଛେ ଆମର ଲୋୟର ସୁକତେଲର କାମ କରୁଛ ଯେ? ଭଲ ଲାଗୁଛେ। ଭଲ ଲାଗୁଛେ। ଭଲ ଲାଗୁଛେ ନାଇଁ? କାମ ତ ଚାଲିଛେ ନା। କାମ ତ କାମ ହେ, ଭଗବାନଙ୍କର କାମ ହେ। ହଁ। ଜାଗାରେ କାମ ଚାଲିଛେ, ରେଲିଂ କାମ ଚାଲିଛେ, ଆର୍ ଇଆଡ଼େ ବାଉଣ୍ଡ୍ରି କାମ ବି ଚାଲିଛେ। ମାନେ ଏଟା ବି ଗୁଟେ ୟାଦଗାର ହେ, ତାମାନେ ଉପରକେ ଆଇବାରଟା, ଆର୍ ଏଟା ଆର୍ କେବେ ଆଇ ପାରମା କି ନାଇଁ, ଇ ଜାଗା ଆସି ନାଇଁ ହୁଏ। କିନ୍ତୁ ଆଜି ଆମେ ମେ ବି ଯେନ୍ ମାନେ ଇନକେ ଆସି ନାଇଁ ପାରିକିରି ଇନକେ ଦେଖି ନାଇଁ ପାରନ୍, ସେମାନଙ୍କର ଲାଗି ଭିଡିଓ ହେ। ବାସ୍। ଆପଣମାନଙ୍କର ଲାଗି ଭିଡିଓ ହେ। ଆପଣମାନେ ଇ ଜାଗାକେ ନାଇଁ ଆସି ପାରନ୍ ବୋଲିକିରି ଇ ଜାଗାରେ ଆମେ ଆସିକିରି ଆପଣମାନଙ୍କୁ ଦେଖଉଛୁ, ପୁରା ଡିଟେଲରେ ଦେଖଉଛୁ। ଉଦ୍ଘାଟନ ଲାଗି ଯେନ୍ ଜୋରସୋର କାମ ଚାଲିଛେ। ଚାଲିଛେ, ମହା ମୁସ୍କିଲ। ଯେତେ ଜଲଦି ହେବା ସବ୍ ପୁରା ପରିଶ୍ରମ କରୁଛନ୍ ଦିନ ରାତ ତାମାନେ, ପୁରା, ନାଇଁ? ପୁରା, ହଁ। ବହୁତ ପରିଶ୍ରମ ଚାଲିଛେ କାମ, ଆଉ ବହୁତ ମାନେ ଇଟା ଲାଗୁଛେ। ଆମେ ଏବେ ଯିମା ହେଲିପ୍ୟାଡ୍‌କେ, ଯେନ୍ ଜାଗାରେ ମୁଖ୍ୟମନ୍ତ୍ରୀ ଉତରିବେ। ଉତରିବେ, ସେ ମିଟିଂ ଜାଗା। ମିଟିଂ ଜାଗା ସବୁ। ଏଟା ହଉଛେ ଭ୍ୟୁ ପଏଣ୍ଟ, ପୁରା ରେଡି ହେଇଗଲାନ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇନୁ। ଯେତେବେଲେ ବର୍ଷା ମାସେ ପାଏନ୍ ଖଲ୍ ଖଲ୍ ହେଇକରି ବାହାରୁଥିବା, ଇନୁ ସବୁ ପର୍ଯ୍ୟଟକ ଦେଖବାର୍ ଲାଗି ଇନୁ ତାଙ୍କର୍ ଲାଗି ଇଟା ଜାଗା ବନା ହଉଛି। 12ଟା ଗେଟ୍‌ରୁ ପାଏନ୍ ଯିବା, ଦୁଇଟା ବଡ଼ ବଡ଼ କ୍ରେନ୍ ଲାଗିଛି। ଜବରଦସ୍ତ କାମ ଚାଲିଛି ଏଇଟା ଉଦ୍ଘାଟନ ଲାଗି ବହୁତ ଜୋରସୋରରେ। ଆମେ ସେ ଉପରେ ଥିଲୁ, ଇନ ଥିଲୁ ଆମେ। ଏବେ ଇଟା ତଲକେ ପଲେଇ ଆଇଛୁ। ଇଟା ହଉଛେ ହେଲିପ୍ୟାଡ୍, ଯେନ୍ ଜାଗାରେ ଆମର୍ ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକ ଇନ ଉତରିବେ ହେଲିକପ୍ଟରରେ ଆସିକରି। ଦେଖୁନ୍, ହେଲିପ୍ୟାଡ୍ ବି ବନା ହେଇଗଲାନ ପୁରା, ଆଉ ବହୁତ ବଢ଼ିଆ ଲାଗୁଛେ ହେଲିପ୍ୟାଡ୍। ଆର୍ ହେଟା ହଉଛେ ଆମର୍ ମିଟିଂ ସ୍ଥଳ, ଯେନ୍ ଜାଗାରେ ମିଟିଂ ହେବା। ଯିମା ଆମେ। ବର୍ତ୍ତମାନ ଆସିକରି ଆମେ ପହଞ୍ଚି ଯାଇଛୁ ସେ ଜାଗାରେ, ଯେନ୍ ଜାଗାରେ ଆମର୍ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଆମକୁ ଅଭିଭାଷଣ ଦେବେ, ଲୋୟର ସୁକତେଲ ଡ୍ୟାମ୍‌କେ ନେଇକରି କାଣା କହେବେ, ସେଟା ବି ଆମେ ସେଦିନ ଶୁନମା। ଆଉ ଲୋୟର ସୁକତେଲ ଡ୍ୟାମ୍ ବାଗିର ଜାଗାରେ ଆଜି ମୁଖ୍ୟମନ୍ତ୍ରୀ ଆସିକରି ଉଦ୍ଘାଟନ କରବେ, ଇଟା ଆମର୍ ଲାଗି କମ୍ ଗୌରବର ବିଷୟ ନାଇଁସି। ଦେଖୁନ୍, ଜାଗାକେ ଦେଖୁନ୍, କେତେ ମାନେ ଜୋରସୋରରେ ଟେଣ୍ଟ ଗଡ଼ା ହଉଛି, ସବୁ ଲଗା ହଉଛି, ବହୁତ ବଢ଼ିଆ ଲାଗୁଛେ। ବର୍ତ୍ତମାନ ଆମେ ଯିମାନ, ଆମେ ପାଖାପାଖି 3 ବଜାନୁ ଆସ୍ଲୁନ, ଭିଡ଼ିଓ ବନଉଛୁଁ ଆପଣମାନଙ୍କର ଲାଗି ଦେଖିବେ ବୋଲିକରି, 3 ତାରିଖରେ କାଣା କାଣା ହେବା ଯେ ସେଥିର୍ ବିଷୟରେ। ବର୍ତ୍ତମାନ ଆମେ ଯିମା, 3 ତାରିଖରେ ଫେର୍ ଆସ୍ମା, ଆର୍ 3 ତାରିଖର ଭିଡ଼ିଓ ବି ଆମେ ବନାମା। ଆରୁ ଯଦି ସମ୍ଭବ ହେଇପାରବା ବୋଇଲେ ଆମେ 3 ତାରିଖ ଲାଇଭ୍ ବି ଛାଡ଼ି ପାରୁ। ତ ସେଥିର୍ଲାଗି ଆପଣ 3 ତାରିଖ ଲାଇଭ୍ ରହେବାର୍ ଲାଗି ଆମର୍ ସାଙ୍ଗେ ଚେଷ୍ଟା କରବେ। ଆଉ ଗୁଟେ ଜିନିଷ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଲୋୟର ସୁକତେଲ ଡ୍ୟାମ୍, ଐତିହାସିକ ଜାଗା। ଭିଡ଼ିଓରେ ଆଜି ଏତ୍କି ରହମା, ଆଉ ଫେର୍ ଭେଟ୍ ପଡ଼ମା। ନମସ୍କାର।